ବେଲବୁଡ଼ାକେ ମୁଇଁ ଆଶିଷ, ମୋର୍ ଚ୍ୟାନେଲ୍ ଏକେଆର୍ ବ୍ଲଗ୍ସକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ବହୁତ ଦିନ ପରେ ଫେର୍ ଗୁଟେ ବ୍ଲଗ୍ସ ଛଡ଼ା ହଉଛେ। ଇ ବ୍ଲଗ୍ସଟା ବୁଝବାର୍ ଲାଗି ଗୁଟେ ପ୍ରିଭିୟସ୍ ବ୍ଲଗ୍ ଦେଖବାକେ ପଡ଼ବା। ଆଇ ବଟନରେ ତାର୍ ଲିଙ୍କ୍ ଦେଇ ଦଉଛେଁ, ସେନୁ ଯାଇକରି ଦେଖିପାରବେ। ଆଜ୍ କଥା ହେମା ହେଇ ପାଣ୍ଡେମିକ୍ ଉପରେ। କିଛି ଦିନ ଆଗରୁ ଗୁଟେ ଭିଡିଓ ଥି କହିଥିଲି କି କଥାବାର୍ତ୍ତା ବି ହେଲେ ଠିକ୍ ନୁହେଁସେ ବୋଲିକିରି, କିନ୍ତୁ କଥା ହେବାରଟା ବାଧ୍ୟ ହେ। ତ କଥାଟା ହଉଛେ, ମାର୍ଚ୍ଚ ମାସ 20 କି 23 ତାରିଖ ନୁ ଲକଡାଉନ ଷ୍ଟାର୍ଟ ହେଇଥିଲା। ସେ ଟାଇମରେ ଆମର୍ ବରଗଡ଼େ ଗୁଟେ ବି କେସ୍ ନାଇଁ ଥାଇ, not even in Western Odisha, ପଶ୍ଚିମ ଓଡ଼ିଶାରେ ବି କେହି କରୋନା ପେସେଣ୍ଟ ନାଇଁ ଥାଇ। କରୋନା ପେସେଣ୍ଟ ପଶିଥିଲା ବି କି ନାଇଁ, ଡାଉଟ୍ ହେ। ଝାରସୁଗୁଡ଼ା ବୋଧେ ଫାର୍ଷ୍ଟ ଷ୍ଟାର୍ଟ ହେଲା, ଯେବେ ଷ୍ଟାର୍ଟ ହେଇଥିଲା। ତ ସେ ଟାଇମରେ ସବୁ ବନ୍ଦ ଥିଲା, ପୁରା ସଟଡାଉନ ଥିଲା, ହେ କି ନାଇଁ? ତ ଇହାଦେ ବରଗଡ଼ର ଅବସ୍ଥା କାଣା? 296, 150, 135। ଇଟା ଷ୍ଟାଟସ୍ ହେ ପର୍ ଡେର। ଆଉ ଇହାଦେ କାଣା ହଉଛେ? ସବୁ ଖୁଲା ମେଲା। ଟାଇମ୍ ବି ଆଉ ନାଇଁନ। ଆଗରୁ ତ 7 ନୁ 10 ବଜେ ତକ୍ ଦୁକାନ ଖୁଲା ହଉଥିଲା। ତ ମୁଇଁ ଇଟା କାହାରିର୍ ଏଗେନଷ୍ଟରେ କି କାହାରିର୍ ଫର୍ରେ ନାଇଁ କହବାର୍, ମୁଇଁ ଯେନ୍ଟା ଦେଖୁଛେଁ କହୁଛେଁ। ଗଭର୍ନମେଣ୍ଟ କାଣା କରୁଛେ, କାଣା, ମୁଇଁ ତାର୍ ଉପରେ କିଛି ସଜେସନ୍ ଦେବାର୍ ଲାଗି ନାଇଁ ଚାହବାର୍। ଇହାଦେ ଏନ୍ତା ପରିସ୍ଥିତି ହେଇଗଲାନ ଯେ ଦିନେ ଦୁକାନ ବନ୍ଦ ବି କରେଇ ନାଇଁ ପାରୁ ଆମେ। ଲୋକଙ୍କର ପେଟେ ଲାତ ମାରଲା ବାଗିର୍ ହେବା। କାହେଁ ଲାଗି କି ସେ ଟାଇମରେ ଯେନ୍ ଆମେ ଅନଫୋରସିନ୍ ବନ୍ଦ କରିଦେଇଥିଲା, ଦୂରଦୃଷ୍ଟିର ଅଭାବ ଲାଗି ଯେନ୍ ବିନା କିଛିରେ ସେତ୍କି ବେଲେ ଯେନ୍ ବନ୍ଦ ହେଇଯାଇଥିଲା, ସେଥିର୍ଲାଗି ଆମର୍ ମାନଙ୍କର ଯେନ୍ ଫାଇନାନ୍ସିଆଲି କ୍ରାଇସିସ୍ ଟେ ସଡନ୍ ରାଇଜ୍ ହେଇଗଲା, ତାହାକେ ଇହାଦେ ଡିଫେଣ୍ଡ କରବାର୍ ଲାଗି ଆମେ ବାଉଣ୍ଡ ଆଉଁ ଦୁକାନ ଖୁଲବାର୍ ଲାଗି। ଯଦିଓ କରୋନା ସ୍ପ୍ରେଡ୍ ହଉଛେ, ତଥାପି ବି ଆମେ ଦୁକାନ ଖୁଲବାର୍ ଲାଗି ବାଉଣ୍ଡ ଆଉଁ। ଶୁନବାକେ ଆଇଛେ ଯେ କେତେଟା ଦୁକାନ ବାଲାକୁ ବି ହେଇଛେ ବୋଲି, କେ କେ ଆନ୍ ତ ମୁଇଁ ନାଇଁ ଜାନି। ସେମାନେ ଡିଟେକ୍ଟ ହେଇଛନ୍। ତ ଇହାଦେ ଆମର୍ ଏନ୍ତା କଣ୍ଡିସନ ଅଛେ କେଁ ଯେ ଆମେ ଫେର୍ 5 ଦିନ କି 7 ଦିନ କମ୍ପ୍ଲିଟ ସଟଡାଉନ କରି ପାରମା, ଯେନ୍ଥିରେ କି ଚେନ୍ଟା ବ୍ରେକ୍ ହେବା, ଯେନ୍ ମାନେ ଯେତ୍କି ହେଇଯାଇଛନ୍, ସେମାନେ ଭଲ୍ ହେଇକିରି ଆଏବାର୍ ତକ୍, ଆଉ ତାକର୍ ଯେନ୍ କଣ୍ଟାକ୍ଟ ଟ୍ରେସିଂରେ ଯେତ୍କି ଅଛନ୍, ସେମାନେ କମ୍ ସେ କମ୍ ହସ୍ପିଟାଲ ଯିବାର୍ ତକ୍ ଆମେ ବନ୍ଦ କରି ପାରମା କେଁ? ବ୍ୟବସାୟୀ ବନ୍ଧୁମାନଙ୍କୁ ଅନୁରୋଧ ହେ, ଯଦି କିଏ କିଏ ଦେଖୁଛନ୍ ବେଲେ, ମୋର୍ ଚ୍ୟାନେଲର ସବସ୍କ୍ରାଇବର ତ ବହୁତ କମ୍ ଆନ୍, କାରଣ ମୁଇଁ ଏନ୍ତା କଥା ମାନେ କହେସି, କିନ୍ତୁ ସତ୍ କଥା ହେ ଭାଇ। ବେପାର କର, ବେପାର କରିକିରି ପଇସା କମାବାରଟା ବଡ଼ ନୁହେଁ ସେ ଭାଇ, ଘରକେ ଚାପଲାନ। ଆଜ୍ ତମକୁ ହେବା, କାଲକେ ତୁମର ଘରର ଲୋକକୁ ହେବା, ପରଦିନ ଘରର ଲୋକର ପଡ଼ୋଶୀ ମାନକୁ ହେବା। କେତେ ଛାପକିବ? ଯେତ୍କି କମାବ ତାନୁ ପାଞ୍ଚ ଗୁଣ ପଲାବା। GDP -23। କେତେ ଜଣ କହିପାରନ୍ ଯେ ପର୍ ଡେ ଟେଷ୍ଟ ବଢ଼ିଛେ ବୋଲି ଏତ୍କି ସଂଖ୍ୟାରେ ବାହାରୁଛନ୍? ବରଗଡ଼ର ପପୁଲେସନ୍ ହଉଛେ 14 ଲାଖ, 14.8, 15 ଧଇଲେ ବି ଚଲବା। ତ ଇହାଦେ ମତେ କହୁନ୍ ଯେ ପର୍ ଡେ ବରଗଡ଼େ କେତେ ଟେଷ୍ଟ ହଉଛେ? କାଲି କି ପରଦିନ ଟ୍ୱିଟ୍ ଦେଖିଛେଁ ନବୀନ ନାୟକର ଯେ ଓଡ଼ିଶାରେ 1265 ଏ ବୋଲି ସେକେଣ୍ଡରେ ଅଛେ, ଗୋଆ ଫାର୍ଷ୍ଟରେ ଅଛେ, ଓଡ଼ିଶା ସେକେଣ୍ଡରେ ଅଛେ। ସେ 1265ଟା କାଣା? ହଜାରେ କି କାଣା? ସେ ଫିଗର ନୁ କିଛି ଜଣା ନାଇଁ ପଡ଼ବା। ତ ବରଗଡ଼େ ପର୍ ଡେ କେତେ ଟେଷ୍ଟ ହଉଛେ? 1000 ଟେଷ୍ଟ ହଉଥିବା, ଯେନ୍ କିସମର ଡିଷ୍ଟ୍ରିକ୍ଟଟେ ଆର୍ ଯେନ୍ କିସମର ଅବହେଳା ହେସି ଇନୁ। ତ 1000 ଯଦି ଟେଷ୍ଟ ହେବା, 14 ଲାଖ, ଇଟା 2011ର, ଗୁଗୁଲରେ ଦେଖି ପକଉନ୍, 2011ର ପପୁଲେସନ ବତଉଛେ, ଇହାଦେ ବଢ଼ି ଯିବାନ। 2011 ବେଲେ 2020 ହେଲାନ, ଏଦେ 9 ବରଷ। 9 ବରଷକେ 9000 ଆଉ ଏଡ୍ କରିଦଉନ୍। ଦିନକ 1000 କେଭେ ସରବା? ସେତ୍କି ଦିନ ତକ୍ କାଣା ପ୍ଲାନ୍, କାଣା ଏ? ଭାବିକିରି ଟିକେ ଦେଖୁନ୍। ଆଉ ଏନ୍ତା ଭିଡିଓ ମାନେ ଆଉଥିବା, କମେଣ୍ଟ କରୁନ୍, ଭିଡିଓକେ ସେୟାର କରୁନ୍, ବାକି ମାନଙ୍କର ମତାମତ ସେମାନେ ସେନୁ ଦଉନ୍, ଯେନ୍ଥିରୁ କି ଗୁଟେ ଭଲ୍ ପରିବେଶ, ଗୁଟେ ଭଲ୍ ଡିସ୍କସନ୍ ଫୋରମ୍ ହେଇପାରବା। ଆଗକେ ସାକ୍ଷାତକାର ମାନେ ବି ଆଉଛେ, ଭଲ୍ ଲୁକର୍ ସାକ୍ଷାତକାର ମାନେ ଆଏବା, ଭେସଡ଼ିଆ ଲୁକର୍ଟା ନାଇଁ। ଆହୁରି ନୂଆ ନୂଆ ଜିନିଷ୍ ମାନେ ଆଉଛେ, ନେକ୍ସଟ ଭିଡିଓରେ ସେଟା ଡିସ୍କସନ୍ କର୍ମା। ତ ସମସ୍ତଙ୍କୁ ଗୁଟେ ରିକ୍ୱେଷ୍ଟ, ଘରେ ରହୁନ୍, ସୁସ୍ଥ ରହୁନ୍, ଆର୍ ବାକି ମାନକୁ ସୁସ୍ଥ ରଖୁନ୍। କିନ୍ତୁ ଘରେ ରହିକିରି ପଇସା କମାବାରଟା ସମସ୍ତଙ୍କ ପକ୍ଷେ ପସିବୁଲ୍ ନୁହେଁସେ। ତ ଯେନ୍ ମାନେ କାମ୍ ଧାମ୍ ବି କରି ଯାଉଛନ୍, ନିଜର୍ ସୁରକ୍ଷା ଲାଗି ମାସ୍କ ପିନ୍ଧୁନ୍ ଆଉ ଦୂରତା ବଜାୟ ରଖିକିରି କାମ୍ ଧାମ୍ କରୁନ୍। ନମସ୍କାର।